ହ୍ୟାଲୋ ସାଙ୍ଗମାନେ, ଶୀତ୍ ଛାଡ଼ଲେ କମଲ ବୋଝ ଭାଇ, ବର୍ଷା ଛାଡ଼ଲେ ଛତା, ଶିକ୍ଷା ସାରଲେ ଗୁରୁ ବୋଝ ଭାଇ, ବୁଡ଼ା ବୁଡ଼ି ବେଲେ ମାତା ପିତା। ମୁଇଁ ଦଣ୍ଡପାଟ ବ୍ଲଗର ଚନ୍ଦ୍ରକାନ୍ତ ପୂଜାରୀ ଫେର୍ ଥରେ ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ମିନି ବ୍ଲଗ୍‌କେ। ଯିଏ ନିଜେ ଓଦାନେ ଶୋଇକରି ଆମକେ ଶୁଖଲା ଜାଗାନେ ଶୁଇଛେ, ଯେନେ ନିଜେ ଭୋକେ ଶୋଇକରି ଆମର୍ ମୁହଁନେ ଆହାର ଦେଇଛେ, ଯିଏ ଖରାନେ ସିଝିକରି ଆମକେ ଶୀତଲାନେ ରଖିଛେ, ତାକେ ଭୁଲି ଯିବାଟା ବଡ଼ା ଦୁଃଖର କଥା ଏ। ମୋର୍ ଭାଇ, କେବେ ବି କାର୍ ଅବଦାନକେ ନାଇଁ ଭୁଲବା କଥା ଏ, ଯେନ୍ କି ଆମକେ ଅନ୍ଧାରରୁ ଆଲୋକକେ ଆନିଛେ, ଶୀତ୍ ଦାଉରୁ ରକ୍ଷା କରିଛେ, 9 ମାସ ଗର୍ଭେ ଧରିକରି ଜନମ କରିଛେ, ଉଠି ନି ପାରୁଥିବା ପିଲାକେ ଉପରେ ଉଠିଛେ, ସେ ଲୋକକେ ଯଦି ଆମେ ଭୁଲି ଯିମୁ ବେଲେ ଆମେ ମଣିଷ ଜନ୍ମ କରି କିଛି ଲାଭ ନାଇଁ ନା। मोर भाई, माँ बाप से कोई बड़ा नहीं और मृत्यु से बड़ा कोई सत्य नहीं। ଆଜି ପାଇଁ ଏତିକି ଭାଇ, ସମସ୍ତଙ୍କ ପାଇଁ ଶୁଭ ମନାସି। ଜୟ ଦଣ୍ଡପାଟ, ଜୟ ମା ଦନ୍ତେଶ୍ୱରୀ। ଯିଏ ନିଜେ ଓଦାନେ ଶୋଇକରି ଆମକେ ଶୁଖଲା ଜାଗାନେ ଶୁଇଛେ, ଯେନେ ନିଜେ ଭୋକେ ଶୋଇକରି ଆମର୍ ମୁହଁନେ ଆହାର ଦେଇଛେ, ଯିଏ ଖରାନେ ସିଝିକରି ଆମକେ ଶୀତଲାନେ ରଖିଛେ, ତାକେ ଭୁଲି ଯିବାଟା ବଡ଼ା ଦୁଃଖର କଥା ଏ। ମୋର୍ ଭାଇ, କେବେ ବି କାର୍ ଅବଦାନକେ ନାଇଁ ଭୁଲବା କଥା ଏ, ଯେନ୍ କି ଆମକେ ଅନ୍ଧାରରୁ ଆଲୋକକେ ଆନିଛେ, ଶୀତ୍ ଦାଉରୁ ରକ୍ଷା କରିଛେ, 9 ମାସ ଗର୍ଭେ ଧରିକରି ଜନମ କରିଛେ, ଉଠି ନି ପାରୁଥିବା ପିଲାକେ ଉପରେ ଉଠିଛେ, ସେ ଲୋକକେ ଯଦି ଆମେ ଭୁଲି ଯିମୁ ବେଲେ ଆମେ ମଣିଷ ଜନ୍ମ କରି କିଛି ଲାଭ ନାଇଁ ନା। मोर भाई, माँ बाप से कोई बड़ा नहीं और मृत्यु से बड़ा कोई सत्य नहीं। ଆଜି ପାଇଁ ଏତିକି ଭାଇ, ସମସ୍ତଙ୍କ ପାଇଁ ଶୁଭ ମନାସି। ଜୟ ଦଣ୍ଡପାଟ, ଜୟ ମା ଦନ୍ତେଶ୍ୱରୀ।